ମୁଇଁ ଡୁବି ଯାଏତି, ମରି ଯାଏତି, ହାୟ ରେ ହସିନା। ଡେଞ୍ଜର ନିଶାନ ରାଧେ ଦାଦା ଆରେଞ୍ଜିଂରେ ସିଙ୍ଗର ଅମର ଦାସର ଗୁଟେ ନୂଆ ଆଲବମ୍ ଆସୁଛେ, ଯେନ୍ ଗୀତଟା ଡେଞ୍ଜର ନିଶାନ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲନେ ରିଲିଜ୍ ହେବା। ଆସୁନ୍ ତାର୍ ବାବଦେ ଜାନମା। ଜୁହାର, ମୁଇଁ ଡଲି, ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁନେ। ମୁଇଁ ଡୁବି ଯାଏତି, ମୁଇଁ ମରି ଯାଏତି, ମୁଇଁ ଡୁବି ଯାଏତି, ମରି ଯାଏତି, ହାୟ ରେ ହସିନା। ଗୁଲାବୀ ନैନା, ତୋର୍ ନैନା, ତୋର୍ ନैନା, ନैନା। ଗୁଲାବୀ ନैନା, ତୋର୍ ନैନା, ତୋର୍ ନैନା, ନୈନା। ଇ ଗୀତଟା କିଛି ଦିନ ହେଲା ସୋସିଆଲ ମିଡିଆରେ ବହୁତ ଟ୍ରେଣ୍ଡିଂରେ ଚାଲିଛେ। ଅମର ଦାସ ତାକର୍ ନିଜର୍ ୟୁଟ୍ୟୁବ୍ ଚ୍ୟାନେଲରେ ତାର୍ ବହୁତଟେ ପ୍ରୋମୋ ଅପଲୋଡ୍ କରୁଛନ୍। ଗୀତଟା ଗୁଟେ ବହୁତ ବଡ଼ ହିଟ୍ ହେବା ବୋଲି ଗୁଲାବୀ ନୈନା ଟିମ୍ ଆରୁ ଆମର୍ ବି ବହୁତ ଆଶା ଅଛେ। ଯଦି ଆପଣମାନକେ ଇ ଭିଡିଓଟା ଭଲ୍ ଲାଗଲା, ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆଜିର୍ ଲାଗି ଏତ୍କି, ଫେର୍ ଭେଟ୍ ହେମା ନୂଆ ଭିଡିଓନେ। ଜୁହାର, ଜୟ ମା ସମଲେଇ। ଗୁଲାବୀ ନैନା, ତୋର୍ ନैନା, ତୋର୍ ନैନା, ନୈନା।